ହାଇ ଗାଇସ୍, ତୁମେ ମାନେ କେନ୍ତା ଅଛ? ଆଶା କରୁଛେଁ ଭଲ୍ ଥିବ, ମୁଇଁ ବି ଭଲ୍ ଅଛେଁ। ତ ମୋର୍ ସାଙ୍ଗ ତ ବାଇକ୍ ଆନିଥିଲି, ତ ତାର୍ ଟ୍ୟୁବଲେସ୍ଟା ମାନେ କାଣା କି ତାର୍ ଚକା ବି ସରିଯାଇଥିଲା ଆଉ ପମ୍ପ ବି ଭାଗୁଥିଲା, ତାର୍ ଟ୍ୟୁବଲେସ୍ ଆଏ ବାକି ପମ୍ପ ଭାଗୁଥିଲା। ଫିର୍ ବି ହେଲେ ଇଟା ବାଇକ୍କେ ଆନିଛେଁ, ଦେଖୁଥିବ ବାଇକ୍ ସେ ସାଇଡ଼୍ ଖୁଲିକରା ଇଏ କରୁଛେ। ଆଉ ଏଠାନେ ତାର୍ ଟାୟାର୍କେ ଚେଞ୍ଜ କରୁଛେ ନୂଆଟା, ଆଉ ପୁରୁଣାଟା ହେଟା। ତ ବାଇକ୍ଟେ ଇଆଡ଼େ ଅଛି, ଦେଖୁଥିବ ଆପାଚି। ଆଉ ମୋର୍ ସାଙ୍ଗେ କହେଲି କି ମୋର୍ ବାଇକ୍ ନି ନା, ମୋର୍ ବାଇକ୍ ତ ଖରାପ୍ ହେଇଛେ ଜାନିଛୁ କହେଲି ବେଲେ ତାପରେ କହେଲା ଯେ ମୁଇଁ ତୋକେ 3000 ଟଙ୍କା ବଟେଇ ଦଉଛେଁ, ଆଉ ଟାୟାର୍ ଲଗାବୁ ଆଉ ଗାଡ଼ିକେ ନେଇକରା ଯା କହେଲା। ସାଙ୍ଗ ହେବାର୍ ତ ଏନ୍ତା ହେବାର୍ କଥା କହ, ମନେକର ନିଜେ ପରିସ୍ଥିତି ଥାଅ, ବାକି ମନେକର ସାଙ୍ଗ ବହୁତ ହେଲ୍ପ କରବାର୍ କଥା ସବୁବେଲେ। ତ ମତେ କହେଲା କି ମୋର୍ ସାଙ୍ଗ, ନେଇଯା ପଛେ 3000 ଆଉ ପମ୍ପ ଟିକେ ମାରିକରା ଯା ସୁନ୍ଦରଗଡ଼, ଆଉ ତୋର୍ କାମ୍ ଯେନ୍ଟା ଅଛେ ବଜା ଆଉ ପଲେଇ ଆସ କହେଲା। ଆଉ ଟାୟାର୍ ବି ମାନେ ଲଗାବାର୍ ବି ଏନ୍ତା ହିଁ ଅଛେ କହେଲା। ଲଗେଇ ପୁରା ଯାଉଛେ ଏଇଟା। ସବୁ ଲଗେଇ ଲୁଗା କରି 120ର ଟାୟାର୍ ଲାଗିଛେ, ତ ଲଗେଇ ଲୁଗା କରି 2500 ଫିଟିଂ କହେଲା। ତ ମୁଇଁ ଇନେ ସେ କାଁ ହଉଛି ଏଇଟା ଓମେନ୍ସ କଲେଜ ପାଖେ ଏଠାନେ ଗ୍ୟାରେଜ୍ ଗୁଟେ ଅଛେ ଛୋଟଟା, ସେଠାନେ ଅଛେ, ଦେଖିପାରୁଥିବ।